ଫଟଫଟି ମାନେ ହଉଛେ, ମୋଟର ସାଇକେଲ ମାନେ। ଆଗ ଜମାନାଟେ ଥିଲା, ଲୋକ୍ ଚାଲି ଚାଲି ଯାଉଥିଲେ, ଚାଲିକରି ଯିବାରଟାକେ ବଡ଼ା ବତର ବି ଏ। ସାଇକେଲ ହେଲା, ସାଇକେଲ ଯଦି ଯାହାର ଘରେ ନାଇଁ ଥାଇ ସେମାନେ ଗରିବ, ଆର୍ ସାଇକେଲ ଯଦି କାହାର ଘରେ ଅଛେ, ସେଟା ବଢ଼େ ଲୋକ୍ ଏ। ସେ ସାଇକେଲ ଫେର୍ ଯଦି ମାଗି କରି ଇ ଲୋକ୍ କୁନୁଆ ଯିବୁ, ଘାଏକର ଲାଗି ଇ ଲୋକ୍ ବି ବଢ଼େ ଲୋକ୍। ସାଇକେଲ ତେହେରୁ ସମକିରର ଘରେ ହେଇଗଲା, ସମକିରର ଘରେ ସାଇକେଲ ହେଇଗଲା, ତେହେରୁ ସାଇକେଲର ଭ୍ୟାଲ୍ୟୁ କମିଗଲା। ତାରପରେ ମୋଟର ସାଇକେଲ କିଏ କେନ୍ତା ଘିନଲେ, ରାଜଦୂତ। ସେ ଗାଡ଼ିଟା ଯାହାର ନ ଥିବା, ସେ ବି ବଢ଼େ ଲୋକ୍ ଏ। ସେତାରଟା ଯଦି ମାଗି କରି ନେଲୁ, ଇ ଲୋକ୍ ବି ବଡ଼ ଲୋକ୍ ହଉ, ଇ ଲୋକକୁ ବି ଛି ନାଇଁ ପାରନ୍ ଲୋକ୍। ଆକାଶକେ କାଣେ ଛାଡ଼ବୁ? ଗାଡ଼ି ଇହାଦେ ସମକିରର ନ ହେଇଗଲା। ମୋଟର ସାଇକେଲ କାହାର ଘରେ ନାଇନ କହ? ଭଲୁ ଭଲା ଯଦି କାହାର ଘରେ ନାଇଁ ଥିବା, ନାଇଁ ଥିବା, ଏଟା ଜାନଲା କଥା। ସମିଆଟେ ଆଏବା ଦେଖବ। ଆର୍ ସେ ଗାଡ଼ି ବି ଏନ୍ତା ଗାଡ଼ି ମାନେ ବାହାରୁଛେ, ଆଗ କୁଟୁମର ଲାଗି ଗାଡ଼ିଟେ ବନା ହେଇଥିଲା ମୋଟର ସାଇକେଲ, ଆରାମ ସେ ଦୁଇ ଲୋକ୍ କି ତିନି ଲୋକ୍ ବସିକରି ଯାଇ ପାରବେ ବୋଲିକରି। ଇହାଦେ ମୋଟର ସାଇକେଲ ମାନେ ଦେଖ, ପହେଲା ଯିଏ ବନାବା ଗୁସିଆ, ମାନେ ଯିଏ ବସବା, ପହେଲା ଯିଏ ଚଲାବା, ସେ ଗୁସିଆ ଯେନ୍ ସିଟ୍ ଥି ବସବା ସେଟା ଏଡ଼କି ତଲ୍ ଥିସି, ଆର୍ ତାର ପଛାଡ଼ର ସିଟ୍ ଟା ଏତ୍କି ଉପର ଥିସି। ବଏଲେ ମରବାର ଲୋକଟା କିଏ? ପହେଲା ଆକ୍ସିଡେଣ୍ଟ ହେଲେ ପଛାଡ଼ର ଲୋକ୍ ମରବା। ଯେନ ବ୍ରେକ୍ ମାରବୁ, ଆର ଲୋକ୍ ପୁରା ଛିତିରି ହେଇକରି ଅଙ୍ଗଦ ବାଗି ଲଙ୍କା ଥି ଯାଏ। ଏଡ଼କି ବତର ମୋଟର ସାଇକେଲ ମାନେ ହେଇଛେ ଇହାଦେ। ସେଟା ବି ଇହାଦେ ପିଲାମାନକୁ ପସନ୍ଦ ହଉଛି ଯେ ହେନ୍ତା ଗାଡ଼ି ନାଇଁ ହେଲେ ସେମାନେ ବିହା ବି ନାଇଁ ହେବା। ହେନ୍ତା ଗାଡ଼ି ଦରକାର ହେ ସେଟାକୁ। କେନ୍ତା? ଯଦି ଡେଙ୍ଗା ପିଲାଟେ ବି ହେଇଥିବା ଆର୍ ବୁଠି ଟୁକେଲ ଗୁଟିକେ ବିହା ହେଇଥିବା, ସେ ଗାଡ଼ି ଥି ଏନ୍ତା ସଜ୍ ହଉଛେ, ଯଉଥିଲା ବେଲକେ ପିଲା ଗାଡ଼େ ବସିଛେ ବେଲକେ ବୁଠି ଦିଶୁଛେ, ଆର୍ ଟୁକେଲ ବୁଠି ହେଇଥିଲେ ବି ଉପରେ ବସିଛେ ବେଲକେ ଡେଙ୍ଗା ଦିଶୁଛେ ତାନୁ। ଇଟା ସୁନ୍ଦର ଦିଶୁଛେ। ସବୁ ଜିନିଷ ବିଜ୍ଞାନ ଯେତେ ଆଗକେ ଗଲେ ବି ସବୁ ଜିନିଷ ସୁନ୍ଦର ନାଇଁ ଦିଶେ। ଆମର ଆଗର ଲୋକ୍ ବି ଥିଲେ, ଯେନ୍ ମାନେ ଯେନ୍ଟା ଚିନ୍ତା କରିଥିଲେ, ସେଟା ଭଲ୍ ଥିଲା, ଟିକେ ବିଚାର କରବେ। ବିଜ୍ଞାନ ଯେତ୍କି ବି ଆଗକେ ଯାଉ, ଯେନ୍ଟା ଆମର ସଂସ୍କୃତି ହେ, ସେଟାକେ ଆମେ ବଚେଇକି ରଖବାର କଥା। ସାଇକେଲ ଗୁଟେ ଗୁଟେ କାଁ କରି ଦଉଥିଲେ, ଦିହି ପାହା ନାଇଁ ନସବା ବୋଲିକରି। ସାଇକେଲ ମାରିକିରି ଯିବୁ, ପେଟ୍ କା ବଢି ଯିବା, ଗ୍ୟାରେଣ୍ଟି ଦେଇନିମି ଚାଲ। ପେଟ୍ ବଢି ଯିବା, କାହାର ଆର୍ ବେମାର ସେମାର ହେଇଯିବା। ସାଇକେଲ ଯାଉଥିବୁ ବୋଇଲେ ସବୁଆଡେ ଫିଟ୍ ଫାଟ୍ ଥିବୁ, ବ୍ୟାୟାମ ହଉଥିବା, ଝାଲ ଟିକେ ଦେବା। ଇଏ ବୁଆ ଇଟା ତ ଯେନ୍କେ ଗଲେ ଫୁର୍ ମୋଟର ସାଇକେଲ ଥି। ଆପଣମାନଙ୍କୁ କବିତାଟେ କହେମି, କବିତା ସାଇକେଲ ଆର୍ ଫଟଫଟି। ଗୁଟେ ଜୋରଦାର ତାଲି ଦେଇକରି ଆପଣମାନେ ଟିକେ ତହକ ଦଉନ୍। ମୁଇଁ ଆପଣମାନଙ୍କୁ ଇ ଲାଷ୍ଟ କବିତାଟେ ପଢିକରି ଶୁଣେଇ ନଉଛେ, ନୂଆ କବିତାଟେ, ଯେନ ଭଲ୍ ଲାଗ୍ବା ହେନ୍ତା ତାଲି ଟିକେ ମାରବେ। ଦିନେ ସାଇକେଲ ଆର୍ ଫଟଫଟି ଗୁଟେ ଲାଗୁଥିଲେ ଘିଚା ଟନା। କହ ବୋଲସ ଆର୍ ନାଇଁ ଶୁନଲେ ନାଇଁ ହଏ ହୋ ଭାଇ, ଇଆଡ଼କେ ଆସ। ସେମାନେ କହ ବୋଲବେ, ତାପରେ କଥା ହେଇ ପଡବେ। ଇ ଲୋକ୍ କାହାକେ କହେବୁ? ଦିନେ ସାଇକେଲ ଆର୍ ଫଟଫଟି ଗୁଟେ ଲାଗୁଥିଲେ ଘିଚା ଟନା। ବାହାଦୁରୀ ମାରି ଫଟଫଟି ବୋଲୁତେ, ଶୁନ ମୋର୍ କାରନାମା। ହଜାର ତିରେ ତି ସହଜେ ମିଲତୁ ମୋର୍ ଦାମଟା କଲା। ମୁଇଁ ନାମି ଦାମି ତୁଇ ତ ଅକାମି, ଭାଗ ସାଇକେଲ ଭାଗ। ଉତରେନ୍ ଚଢ଼େନ୍ ମୋର୍ ନୁ ସମାନ, ମୋର୍ ଠାନେ ସବୁ ସୁଖ। ଚଢ଼େନ୍ ପଡ଼ଲେ ତୁଇ ଝାଲଲା ଲୋକକୁ ଦେସୁ ସୁଖ। ମୁଇଁ ନାଇଁ ହେଲେ ଟୁକେଲର ବିହା ଭାଙ୍ଗି ଯିବା ସିଧା ସିଧା। ଆର୍ ବିହା ବରପନେ ମୁଇଁ ଯୌତୁକ। ତୁଇ ଛାଡ଼ ଶଲା ବିଧା, ତୁଇ ଛାଡ଼ ଶଲା ବିଧା, ତୁଇ ଛାଡ଼ ଶଲା ବିଧା। ସବୁ ଶୁନିକରି ସାଇକେଲ ବଏଲା, ବନ୍ଦ କର ଭୁରକୁଟି। ସବୁ ଶୁନିକରି ସାଇକେଲ ବଏଲା, ବନ୍ଦ କର ଭୁରକୁଟି। ବଡ଼େ ଫଟଫଟ ହଉ ବୋଲିକରି ତୋର ନାଟା ଫଟଫଟି। ବଡ଼ା ବହଙ୍ଗର ତୁଇ ଫଟଫଟି। ବଡ଼ା ବହଙ୍ଗର ତୁଇ ଫଟଫଟି, ବଗ ବଗ ହେସୁ କେତେ, ଆର୍ ଦେଖିଛୁ କେ କେବେ କାଗଜ ପତର ଲାଗି ପୁଲିସ ଧରିଛେ ରେ ମତେ, ପୁଲିସ ଧରିଛେ ରେ ମତେ, ପୁଲିସ ଧରିଛେ ରେ ମତେ। ଧରିଛେ କେବେ ସାଇକେଲ ବାଲାକୁ ପୁଲିସ ଧରଲା ନ? ଏ ସାଇକେଲ ବାଲା, ଏଭନ ସାଇକେଲ ବାଲା ଅଟକ ବଏଲା ନ? ଏଭନର କାଗଜ ପତର ଦେଖା କି ହାରକୁଲେସର କାଗଜ ପତର ଦେଖ ବଏଲା ନ? ଏଇ ଦେଖ, ସାଇକେଲ ହେତି ଜିତିଛେ। ଫଟଫଟିକେ ଜବାବ ଦଉଛେ, ଧ୍ୟାନ ଦେବେ। ପେଟ୍ରୋଲ ନାଇଁ ହେଲେ ନାଇଁ ଚଲୁ ତୁଇ। ପେଟ୍ରୋଲ ନାଇଁ ହେଲେ ନାଇଁ ଚଲୁ ତୁଇ, ଉଲ୍ଟା ମାରୁଛୁ ଭାଉ। ତତେ ଯୌତୁକେ ଦିଆ ହେଲା ଦିନୁ ଇଜତ ନାଇନ ଆଉ। ଯୌତୁକ ମଧ୍ୟେ ରଜା ଏ ମୁଇଁ। ସାଇକେଲ ବୋଲଛେ, ଯୌତୁକ ମଧ୍ୟେ ରଜା ଏ ମୁଇଁ, ମୋର୍ ଠାନେ କହ କହ। ଆର୍ ଟୁକେଲକେ କେବେ ଗୁଟେ ଟୁକେଲକେ, ଯୌତୁକ ମଧ୍ୟେ ରଜା ଏ ମୁଇଁ, ମୋର୍ ଠାନେ କହ କହ। ଆର୍ ସାଇକେଲ ବିନା କିଏ କେବେ କନିଆ ଟୁକେଲକେ ଆରେ ମାରି ପାରିଛେ କେ କହ, ମାରି ପାରିଛେ କେ କହ, ମାରି ପାରିଛେ କେ କହ? ଆପଣମାନେ ଦେଖବେ ଯେ ଯୌତୁକ ଥି ମୋଟର ସାଇକେଲ ନାଇଁ ହେଲା, ପେପର ଥି ବାହାରି ଥିବା ବଧୂ ନିର୍ଯାତନା ଏବଂ ଯୌତୁକ ପାଇଁ ହତ୍ୟା, ଶାଶୁ ଓ ଶ୍ୱଶୁର ଜେଲ ଗଲେ। ଯା। ମାନି ନିଅ, ଗାଡ଼ି ନାଇଁ ଆନି। ଲୁନା ଦେଖା କରି ଆନବୁ ବା, ତତେ ମୁଇଁ ଆପାଚି ଆନବୁ ବୋଲିଥିଲି, ଆର୍ ବଲବା ସେ ବଲଲା। ଖାବାର୍ କେ ନାଇଁ ଦିଅ ସେ ଟୁକେଲ୍ କେ। ଟଟି ଚିପି କରି ମାରି ନେବେ। ଆର ଦିନେ ପେପର ଥି ବାହାରବା, ତାକୁ ମାରି ନେଇଥିବେ ନି। ଗାଡ଼ି ଥି କେତେ ଲୋଭ ଅଛେ ଦେଖ। ଆରେ ଗାଡ଼ି କାଁ କରବ? ବହକେ ଅନ୍ କରି ଯତନ କର। ତାର ଚାଲ ଚଲନ ଯଦି ନାଇନ ଶିଖ ଯେ, ସେ ତୁମର ଘରର ଗାଡ଼ିକେ ଏନ୍ତା ଦୌଡ଼ାବା ଯେ ସବୁଆଡ଼େ ନା ପଡ଼ବା। ହେ କି ନୁହେଁ ସେ କହୁନ୍? ଆର୍ ଗାଡ଼ି ଥି କେତେ କେତେ ମରଲେନ ଯୌତୁକ ଥି ଯେ ଆପଣମାନେ ଧ୍ୟାନ ଦଉ। ଯୌତୁକ ନିର୍ଯାତନା ଇହାଦେ ବି ଚାଲିଛେ ତାହେଲେ ଆମର ଦେଶେ। ଗାଡ଼ି ମଟର ଯଦି ପସନ୍ଦରଟା ନାଇଁ ଦେଲୁ, ସେ ଟୁକେଲ ମରବା ହିଁ ମରବା ସେ ଘରେ। ବିଷ ଦେଇକିରି ମାରୁ, ଉଚକି ଦେଇକିରି ମାରୁ, କି ତେଲ ଢାଲିକିରି ମାରି ନଉ, କିନ୍ତୁ ମାରି ନେବେ। ଇଟା ହଉଛେ ତାର ମାନେ ଇହାଦେର ଦୁର୍ଦଶା। ମୋର୍ ଦିହ ଯଦି ପଡ଼ି ପୁଡ଼ା ଗଲେ, ଆପଣମାନେ ଧ୍ୟାନ ଦେବେ, ତୋର୍ ଲାଗି ବୋଲି କଚର କାଚର ବିହା ବରପନେ କଲି। ସାଇକେଲ ବୁଲଛେ ଫଟଫଟିକେ, ତୋର୍ ଲାଗି ବୋଲି କଚର କାଚର ବିହା ବରପନେ କଲି। ମୋଟର ସାଇକେଲ ନେ ହେଲେ କନିଆ ଟୁକେଲ କେ ଠାନେ ଦଉଛନ୍ ଜାଲି। ତୋର୍ ଦିହେଁ ବସି ଲୋକ୍ ବାକ୍ ଯେତେ ହେଲେନ ଭୁସ୍କା ଭୁସ୍କି, ଏସିଡ, ବିପି, ସୁଗର ବେମାର ଥି କିହେ ନେ ପାରବାର ଉସ୍କି। ଇ ମୋଟର ସାଇକେଲ ଆଇଲା ଦିନୁ ନାନାଦି ବେମାର ବାହାରୁଛେ। ଡାକ୍ତର ବୋଲଛେ, ଡାକ୍ତର ପ୍ରେସକ୍ରିପସନ ଥି କାଣା ଲିଖୁଛେ, ସାଇକେଲ କହୁଛେ ଦେଖ, ଯେ ଡାକ୍ତର ବୋଲୁଛନ୍, ଫଟଫଟି ଛାଡ଼ି ବସି ଦେଖ ସାଇକେଲ। ଉଷ ନେ ଲାଗେ, କଷା ନେ ଲାଗେ, ରୋଗ ହେଇଯିବା ଭଲ୍। ମୋର୍ ଦରକାର ଫେର୍ ପଡ଼ବା, ମୁନୁଷ କରବା ହେଜା, ଆର୍ ସେ ଚଢ଼େନର ଝାଲ ଆର୍ ଉତରେନର ଧୁକା, କେନ୍ତା ଲାଗ୍ସି ଯେ ମଜା, କେନ୍ତା ଲାଗ୍ସି ଯେ ମଜା,